ଆଜ୍ଞା ଜୁହାର। ଏବେ ଗୋଟେ ଭିଡ଼ିଓଟେ ଭାଇଟେ ପଠାଲେ, ଦେଖିଲି ବହୁତ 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 ଦୁଃଖ ଲାଗଲା ଯେ ଜଣେ ବ୍ୟକ୍ତିଟେ ଆମର ତିରଙ୍ଗା ପତାକା, ଯାହାକି ଆମେ ସବୁଠାନୁ ବେଶୀ ସମ୍ମାନ ଦଉଛୁ, ସେ ତିରଙ୍ଗା ପତାକାକେ ମେଲଛା କାଟିକିରି ମେଲଛାର ମୁଡ଼କେ ଡାବିଛେ ଆଜ୍ଞା। ତ ଆପଣମାନେ ଦେଖୁନ୍ ଭିଡ଼ିଓକେ, ଆଉ ସେ ବ୍ୟକ୍ତିଟେ ଯେନର୍ ବି ଏ, ଆମର ସମ୍ବଲପୁରୀ ଭାଷା କହୁଛେ, ଝାରସୁଗୁଡ଼ା ଜିଲ୍ଲାର କେନର୍ ଗୁଟେ। ତ ଆପଣମାନେ ସେ ଭିଡ଼ିଓକେ ସେ ଝାରସୁଗୁଡ଼ା ଜିଲ୍ଲାର ସେ ଅଞ୍ଚଳର ଲୋକ ପଠଉନ୍, ଆଉ ସେ ଅଞ୍ଚଳର ଲୋକ ସେଟାକେ ନେଇକିରି ବାନ୍ଧିକିରି ନଉନ୍, ଆଉ ତାର୍ ନାଁରେ ଏଫଆଇଆର ଦେଇକିରି ପୋଲିସକେ ସେଟାକେ ଜିମା ଦଉନ୍ ଆଜ୍ଞା। ଇ ଏଡ଼କି ବଡ଼ ଅପରାଧକେ ସହି ନାଇଁ ହୁଏ। ଆଉ ଏଟାକେ ଯଦି ଆମେ ଆଜି ପଦକ୍ଷେପ ନାଇଁ ନେମା, ତ ଏନ୍ତା ଏମାନଙ୍କର ହରକତ ବଢ଼ି ଚାଲବା। ଇଟା କାଏଁଥି ଡାବିଛ ହୋ? ଇଟା କାଏଁଟେ, ତିରଙ୍ଗା ଏକା ଯେ? ଇଟା କାଣା ଡାବିଛ ଇଟା? ହେଁ? କାଣା ଡାବିଛ? ଇଟା ତିରଙ୍ଗା ଥି ଇଟା ଡାବିଛ, କାଁ ହେଲା ଯେ? ଢାପିନି, ହେଟା ତଲେ ପଡ଼ିଥିଲା ବୋଲେ ହେନେ ବର୍ଷା। ହେନ୍ତା ଗୁଟେ ହେତିର୍।